ମୁଇଁ ଫେର୍ ଥରେ ନେଇକରି ଆସିଯାଇଛେ ଆପଣଙ୍କର ଲଗେ ଯେନ୍ଟା କି PM କିଷାନର ପଇସାଟା। ତ ଦେଖ, ଯେନ୍ଟା କି ଯେନ୍ମାନେ ପେଣ୍ଡିଂ ଥିଲା, ଯେନ୍ମାନେ ପଇସାଟା ନାଇଁ ପାଇଥାଇ, ସେମାନଙ୍କର ଆକାଉଣ୍ଟରେ ଫାଇନାଲି ପଇସାଟା ଆସିଯାଇଛେ। ତ ଦେଖନ୍, ଯେନ୍ ଯେନ୍ଟା ପେଣ୍ଡିଂ ଥିଲା, ପହେଲା ପଇସାଟା ଆସିଯାଇଛେ। ତ ଦେଖ, ଗୁଟେ କିସ୍ତି ଏନ୍ତି କରି ଦୁଇଟା କିସ୍ତି ଯେନ୍ମାନଙ୍କଟା ପେଣ୍ଡିଂ ଥିଲା, ସେମାନଙ୍କରଟା ଫାଇନାଲି କାଲି ପଇସାଟା ଆକାଉଣ୍ଟକେ ଆସିଯାଇଛେ। ତ ଦେଖ, ଇନେ ମୁଇଁ ଯେନ୍ଟା କି ଲାଇଭ୍ ପ୍ରୁଫ୍ ସାଙ୍ଗେ ଆପଣକେ ଗୁଟେ ସ୍କ୍ରିନସଟ୍ଟା ଦେଖାମି, ଯେନ୍ଟା କି କାଲି କେତେ ଯେନ୍ଟା କି ପଇସାଟା ଆସିଛେ। ତ ଚାଲ, ମୁଇଁ ଆପଣକେ ଦେଖଉଛେଁ। ତ ଭିଡ଼ିଓଟେ ଷ୍ଟାର୍ଟ କରବା ଆଗରୁ ଯଦି ମୋର୍ ଚ୍ୟାନେଲ୍ ନୂଆ ଭିଜିଟ୍ କରୁଛନ୍, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରି କରି ଅଲ୍ କରିନେବେ, ଯେନ୍ତା କି ମୁଇଁ ନେଇକରି ଆସିଥିସି ଏନ୍ତା ଭିଡ଼ିଓ ମାନେ ଆପଣକେ, ତ ନୂଆ ନୂଆ ଅପଡ଼େଟ୍ ଆପଣମାନେ ପହେଲା ପାଇପାରବେ। ତ ଦେଖ, ଆପଣମାନେ ଯଦି ଫେକ୍ ଭାବୁଛନ୍, ତାହେଲେ ଭିଡ଼ିଓକେ ନାଇଁ ଦେଖ। ତ ମୁଇଁ ଆପଣକେ ଲାଇଭ୍ ପ୍ରୁଫ୍ ସାଙ୍ଗେ ଆଜି ବତାବି କି କେନ୍ତା PM କିଷାନଟା ଆସିଛେ। ତ ଆର୍ ଗୁଟେ କଥା ମୁଇଁ ଯେନ୍ଟା କି ଆପଣକେ କହି ଦଉଛେଁ, ଦେଖନ୍, ତ ଆପଣଙ୍କର ଯଦି ବି KYCଟା ନାଇଁ କରବା, ତାହେଲେ KYCଟା କରିନେବେ, ଯେନ୍ମାନଙ୍କରଟା PM କିଷାନଟା ନାଇଁ ଆସବା ବୋଇଲେ। ତ ଦେଖନ୍, ଆପଣକେ କେନ୍ତା ଆସିଥିବା। ଯଦି ଆପଣକେ ଏନ୍ତା ଆସିଥିବା, ତାହେଲେ ଆପଣକେ ନାଇଁ ମିଲେ କି PM କିଷାନଟା ନାଇଁ ପାନ୍। ତ ଇନେ ଗୁଟେ ଦେଖିନିଅ, ଯେନ୍ଟା କି ଲ୍ୟାଣ୍ଡ ସିଡ଼ିଂଟା ଆପଣକେ ଦେଖନ୍, ଇନେ ଯେନ୍ଟା କି KYC status no ଥିବା ବୋଇଲେ ଆପଣକେ ପଇସାଟା ବିଲକୁଲ ନାଇଁ ମିଲେ। ତ ଦେଖନ୍, ଆପଣଙ୍କର ଲ୍ୟାଣ୍ଡ ସିଡ଼ିଂ ବି ୟେସ୍ ଥିବା ଦରକାର, ଯେନ୍ଟା କି ଗ୍ରୀନ୍ ଟିକ୍ ଥିବା ଦରକାର, ଆପଣଙ୍କର ଆଧାର ବ୍ୟାଙ୍କ ଯେନ୍ଟା କି ସିଡ଼ିଂ ଷ୍ଟାଟସ୍ ବି ଥିବା ଦରକାର। ଯଦି ଆପଣଙ୍କର ଇଟା ଠିକ୍ ଅଛେ ବୋଇଲେ ଆପଣକେ ପଇସାଟା ଆକାଉଣ୍ଟକେ ଆସବାର୍। ଆର୍ ଯଦି ବି ଆପଣମାନେ KYCଟା ନୋ ଅଛେ କି ଆପଣମାନେ KYC ନାଇଁ କରବା ବୋଇଲେ ବି KYCଟା ଯାଇକରି କରିନେବେ। ତ ଯେନ୍ତିକି ଇନେ ଦେଖିପାରୁଥିବେ, ଇଟା ଯେନ୍ଟା କି ଆମକେ କାଣା KYC ଷ୍ଟାଟସ୍ଟା ୟେସ୍ ଅଛେ। ଇନେ ଦେଖିପାରୁଥିବେ, ମୁଇଁ ଗଲାନେ ଦେଖେଇଥିଲି, ସେନେ ନୋ ଥିଲା। ତ ଇନେ ଦେଖିପାରୁଥିବେ, ଲ୍ୟାଣ୍ଡ ସିଡ଼ିଂ ବି ୟେସ୍ ଅଛେ। ତ ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ଷ୍ଟାଟସ୍ ବି ପୁରା ରେଡ଼ି ଅଛେ। ତ ଇଟା ଯେନ୍ଟା କି ଠିକ୍ ଅଛେ, ସେମାନକେ ଏନ୍ତା ଥିବା, ଯଦି ଗ୍ରୀନ୍ ଟିକ୍ ଥିବା ବୋଇଲେ ଆପଣକେ ପଇସାଟା ଆକାଉଣ୍ଟକେ ଆସବା। ତ ଦେଖ, ଯେନ୍ଟା କି ଏବେ ଯେନ୍ଟା କି କାଲି ପରଦିନ ଯେନ୍ଟା କି ପଇସା ଆସିଛେ, ଯେନ୍ମାନଙ୍କର ପେଣ୍ଡିଂ ଥିଲା, ତ ଚାଲ ଦେଖଉଛେ ମୁଇଁ ଆପଣକେ। ତ ଦେଖନ୍, ଆପଣଙ୍କର ଯଦି ଇଟା ଯଦି ଭୁଲ୍ ଅଛେ, ତାହେଲେ ଆପଣମାନେ ଯାଇକରି KYCଟା କରିନେବେ। ତ ଆପଣ ଚେକ୍ କରିନେବେ। ତ ଇନେ ଦେଖ, ଯେନ୍ଟା କି ଦୁଇଥର କରି 2000 ଆସିଛେ, ଇନେ ଦେଖିପାରୁଥିବେ। 2000 ଟଙ୍କା, 2000 ଟଙ୍କା ଆସିଛେ, ଆପଣମାନେ ଦେଖୁଥିବେ। ତ ଇନେ ଯେନ୍ଟା କି ଆମକେ ଆସିଛେ କେତେ ତାରିଖ, ଇନେ ଜୁନ୍ 2025। ତ ଇନେ ଡେଟ୍ ଦେଖିପାରୁଥିବେ। ତ ଇନେ ଦେଖିପାରୁଥିବେ, PM କିଷାନ ବ୍ୟାଙ୍କ ଯେନ୍ଟା କି ଆସିଛେ। ତ ଇଟା କେନ୍ ମାନକେ ଆସିଛେ, କାଣା ଆପଣମାନେ କେନ୍ତା କରି ଚେକ୍ କରିପାରବେ। ତ ଚାଲ, ମୁଇଁ ଆପଣ ଏଇ ଭିଡ଼ିଓ ମାଧ୍ୟମରେ ଆପଣକେ ପୁରା ଫୁଲ୍ ପ୍ରୋସେସ୍ ବତଉଛେ। ତ ଇନେ ଦେଖ, ଯେନ୍ଟା କି ଆପଣମାନେ ଚେକ୍ କରବା ଆଗରୁ ଆପଣଙ୍କର ଗୁଗଲ୍ କ୍ରୋମ୍ ଓପନ୍ କରିନେବେ। ଓପନ୍ କଲା ପରେ ଇନେ କାଣା ଲେଖିବେ, PFMS ଏତ୍କି ଲେଖିକରି ଆପଣକେ ସର୍ଚ୍ଚ କରିନେବେ। ଯେନ୍ଟା କି ଜାଣିଥିବେ, ଆଉ 20 ନମ୍ବର କି ଇନଷ୍ଟଲମେଣ୍ଟଟା ଯେନ୍ ମାନକେ ଆସିଛେ, ସେମାନଙ୍କରଟା ପେଣ୍ଡିଂ ରହିଛେ ତାଲି। ତ ଦେଖ, ଚାଲ ଜାନମା ଆମେ କି ଆପଣକେ ଯେନ୍ ପେମେଣ୍ଟ ଆଇଲେ ଆପଣକେ କେନ୍ତା ଦେଖାବା ଆରୁ କେନ୍ତା ଆସବା। ତ ଆପଣମାନେ ଇନେ ଚେକ୍ କରିପାରବେ ଆପଣଙ୍କର ଯେନ୍ଟା କି ଆପ୍ଲିକେସନ୍ ID ଦେଇକରି। ପୁରା ରିଅଲ୍ ଭିଡ଼ିଓ ଏ, ଲାଷ୍ଟ ପର୍ଯ୍ୟନ୍ତ ଦେଖନ୍, ପୁରା ସ୍କିପ୍ କରି କରି ଦେଖିବେ ବୋଲେ ଆପଣମାନେ ଜାଣି ନାଇଁ ପାରନ୍। ଆର୍ ଫେର୍ ଥରେ କହିବେ ଯେ ଫେକ୍ ଭିଡ଼ିଓ, ଫେକ୍ ଭିଡ଼ିଓ ବୋଲିକରି। ତ ଆପଣକେ କହି ଦଉଛେଁ, ଯେନ୍ଟା କି ଆପଣଙ୍କର ଆପ୍ଲିକେସନ୍ ID ଦେଇକରି ଇନେ ଚେକ୍ କରିପାରବେ ନିଜର ପେମେଣ୍ଟଟା। ତ ଦେଖ, ଚାଲ ଜାନମା ଆମେ। ତ ପହେଲା ଆପଣ ଗୁଗଲ୍ କ୍ରୋମ୍ ଓପନ୍ କରିନେଲା ପରେ ଇନେ ଦେଖିପାରୁଥିବେ, ନାହେଲେ ସ୍କ୍ରିନସଟ୍ ମାରି କରି ବି ରଖିନେବେ। ତ PFMS ଏତ୍କି ଲେଖିକରି ଆପଣକେ ସର୍ଚ୍ଚ କଲେ ଏନ୍ତା ୱେବସାଇଟ୍ ଦେଖବା ଲାଗି ମିଲବା। ତ ଆପଣ କାଣା କରବେ, ଇନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଏନ୍ତା ଇଣ୍ଟରଫେସ୍ଟେ ଆପଣଙ୍କର ପାଖେ ଖୁଲିକରି ଆସିଯିବା। ଆପଣମାନେ ଇନେ କାଣା କରବେ, ମୁଇଁ ଆପଣକେ ଚାଲ ପୁରା ଫୁଲ୍ ପ୍ରୋସେସ୍ ବତଉଛେଁ, ପ୍ରକ୍ରିୟା କାଣା ରହିଛେ। ତ ଦେଖ, ଇନେ ଦେଖମା ବେଲେ ଆମକେ କାଣା କ୍ୟାଟେଗୋରୀ ସିଲେକ୍ଟ କରବାକେ ପଡ଼ବା। ଆର୍ ଗୁଟେ ଯେନ୍ଟା କି ଆପଣଙ୍କର ଆପ୍ଲିକେସନ୍ ID, ଯେତେବେଲେ ଆପଣଙ୍କର PM କିଷାନଟା ରେଜିଷ୍ଟର କରିଥିଲେ, ବର୍ତ୍ତମାନ ଆପ୍ଲାଏ କରିଥିଲେ, ତ ଆପଣଙ୍କର ଆପ୍ଲିକେସନ୍ IDଟେ ଥିବା। ତ ଇନେ ଦେଖନ୍, ଯେନ୍ଟା କି ଚାଲ କ୍ୟାଟେଗୋରୀ ଆପଣମାନେ ସିଲେକ୍ଟ କରିନେବେ। ତ ଧ୍ୟାନ ସେ ଦେଖନ୍ ଭିଡ଼ିଓକେ। ତ ଦେଖ, ଇଟା ଯେନ୍ଟା କି ଇନେ ଆପଣ କାଣା ସିଲେକ୍ଟ କରବେ, ଇନେ ଦେଖନ୍, ଆରୁ ସେମ୍ ପ୍ରୋସେସ୍ ଆପଣମାନେ ବି ଟ୍ରାଏ କରବେ। ତ ଦେଖ, ଇନେ PM କିଷାନଟା କର୍ମା, କଲା ପରେ ଆପଣକେ ଇନେ ଆପ୍ଲିକେସନ୍ ID ଡାଲବା ପଡ଼ବା। ତ ଚାଲ, ମୁଇଁ ଇନେ ଆପଣକେ ଆପ୍ଲିକେସନ୍ ID ଡାଲ ସାରଲା ପରେ ଇନେ ଗୁଟେ ଦେଖି ପାରୁଥିବେ, ଯେନ୍ଟା କି ବକ୍ସ ନେ ଅଛେ କ୍ୟାପଚା। କ୍ୟାପଚାଟା କାଣା କରବେ, ଇନେ ଭରିଦେବେ। ତ ଚାଲ, ମୁଇଁ କ୍ୟାପଚା ଭରି ନଉଛେ। ତ ଇନେ ଯେନ୍ଟା କି ଦେଖି ପାରୁଥିବେ, ମୁଇଁ କ୍ୟାପଚା ଭରି ନେଇଛେ। ଭରି ସାରଲା ପରେ କାଣା କରବେ, ଇନେ ସର୍ଚ୍ଚ ନେ କ୍ଲିକ୍ କରବେ। ସର୍ଚ୍ଚରେ କ୍ଲିକ୍ କଲା ପରେ କାଣା କରବେ, ଆପଣମାନେ ତଲକେ ସ୍କ୍ରଲ୍ କରିନେବେ। କାଣା କରବେ, ଆପଣମାନକେ ତଲକେ ସ୍କ୍ରଲ୍ କରିନେବେ। ଆର୍ ଯେନ୍ଟା କି ପେମେଣ୍ଟ ଆସିଛେ, ଆପଣକେ କେନ୍ତା ଦେଖାବା, ଆପଣମାନେ ଭିଡ଼ିଓ ମାଧ୍ୟମରେ ଆଜି ଜାଣିପାରବେ। ତ ଦେଖନ୍, ତ ଦେଖ, ଇଟା ଯେନ୍ଟା କି ସର୍ଚ୍ଚରେ କ୍ଲିକ୍ କଲା ପରେ ଆପଣମାନେ ତଲକେ ସ୍କ୍ରଲ୍ କରିନେବେ। ତଲକେ ସ୍କ୍ରଲ୍ କଲା ପରେ ଇଟା ଯେନ୍ଟା ଦେଖିପାରୁଥିବେ, କେତେ ତାରିଖ ଆସିଛେ, ଆପଣମାନେ ଡେଟ୍ଟା ପହେଲା ଦେଖିନିଅ। ଯେନ୍ଟା କି 10 ତାରିଖ ଜୁନ୍ 2025ରେ ଆସିଛେ। ଆସଲା ପରେ ଆପକେ ଯେନ୍ଟା କି ପୁରା ଇନେ ଦେଖିପାରୁଥିବେ, ଆପ୍ରୁଭ୍ କେବେ ହେଇଥିଲା, 10 ଜୁନ୍ 2025ରେ ଆପ୍ରୁଭ୍ ହେଇଥିଲା। ତ ଇନେ ଦେଖିପାରୁଥିବେ କି ବହୁତ ସାରା ଲୋକ୍ କହେସନ୍ ଫେକ୍ ଭିଡ଼ିଓ, ଫେକ୍ ଭିଡ଼ିଓ ବୋଲି। ତ ମୁଇଁ ଫେକ୍ ଭିଡ଼ିଓ ନେଇ ଆନେ। ତ ଇନେ ଆପଣକେ କେତେ ଟଙ୍କା ଆସିଥିଲା, ଇନେ ଦେଖିପାରୁଥିବେ, ଫାଇନାଲି 2000 ଟଙ୍କା ଆସିଥିଲା। ଆମକେ ରିକ୍ୱେଷ୍ଟ କେବେ ହେଇଥିଲା, ଡେଟ୍ଟା ଦେଖିପାରବେ ପୁରା, ଆପଣମାନେ ଦେଖିପାରୁଥିବେ, 10 ଜୁନ୍ରେ 2025ରେ ଆସିଥିଲା। ଆମେ ସେକ୍ସନ୍ନେ ଦେଖମା ବୋଇଲେ କିଛି ନାଇଁ। ତ ମୁଇଁ ଆପଣକେ ଦେଖଉଛେ, ଯେନ୍ଟା କି ମୁଇଁ ପହଲା ଭିଡ଼ିଓ ନେ ଡାଲିଥିଲି ଯେ ଆପଣମାନେ ଦେଖିଥିଲେ, ଇନେ କାଣା ଲେଖିଥିଲା, ଇନେ ପେମେଣ୍ଟ ପେଣ୍ଡିଂ ଥିଲା। ତ ଇଟା ଯେନ୍ଟା କି ଆପଣ ଏବେ ଯେନ୍ ପେଇଛନ୍, କାଲି ଆସିଛେ ପଇସାଟା। ତ ଦେଖନ୍, ପେମେଣ୍ଟ ସକ୍ସେସଫୁଲ୍ ହେଇଛେ। ତ ଇଟା ଯେନ୍ଟା କି ଡେଟ୍ ବି ଆପଣମାନେ ଦେଖିପାରବେ, 2025। ତ ରିସିଭ୍ କେବେ ହେଇଛେ ବି, ଇଟା ଯେନ୍ଟା କି ବ୍ୟାଙ୍କକେ ଆସିଥିଲା, ରିସିଭ୍ ବ୍ୟାଙ୍କକେ ହେଇଥିଲା। ତ ଇଟା ଯେନ୍ଟା କି ଦେଖିପାରୁଥିବେ ଇନେ। ତ ଏନେ ଦେଖିପାରୁଥିବେ, 2025-6-21ରେ ଆସିଥିଲା। ଆମକେ କେବେ ରିସିଭ୍ ହେଇଛେ? 10 ତାରିଖ। ତ 10 ତାରିଖ ନେ ରିସିଭ୍ଟା ହେଇଛେ। ଯଦି ବି ଆପଣଙ୍କର ଯେନ୍ଟା କି ପେମେଣ୍ଟଟା ସକ୍ସେସ୍ ହେବା, ତାହେଲେ ଯେନ୍ଟା କି 20 ନମ୍ବର କିସ୍ତି ବାଲା ଏଟା ପେଣ୍ଡିଂ ଅଛେ, ତ ଆପଣଙ୍କୁ ଏନ୍ତି ଦେଖାବା, ତ ପେମେଣ୍ଟ ସକ୍ସେସଫୁଲ୍ ଦେଖାବା। ତ ଏଇନେ ଦେଖିପାରୁଥିବେ। ତ ଆପଣ ଏଇଭଳିଆ ଚେକ୍ କରିପାରବେ।